ସତ୍ୟମା ସୁରେଶ୍ୱରୀଙ୍କନେ ମୁନୁଷ ବଲି ଦିଆ ହେଉଥିଲା। ମାଙ୍କର ମୁନୁଷ ବଲି କଥା ଆମେ ସଭେ ଶୁନିଛୁଁ। ଆଉ ଆସନ୍ ଆଜି ଜାନମା ଏ ପ୍ରଥାର ରହସ୍ୟ। ମା ପାର୍ବତୀଙ୍କର ସାତଟା ରୂପରୁ ମା ସୁରେଶ୍ୱରୀ ବି ଗୁଟେ ରୂପ। କିମ୍ବଦନ୍ତୀରୁ ଜଣାଯାଏସି ଯେ ବହୁତ ବରଷ ଆଗରୁ ସୋନପୁରର ରାଜା ଚୈତ ମାସରେ, ମାନେ ଦଶହରା ଟାଇମରେ ବଲି ଦଉଥିଲେ। ବଲି ଦେବାର୍ ଲାଗି ରାଜା ଚାରିଦିଗ୍‌କେ ଚାରିଟା ଲୋକକୁ ମୁନୁଷ ଖୁଜିକି ଆନବାର୍ ଲାଗି ପଠାଉଥିଲେ। ଆଉ ଯଦି ସେ ଲୋକଟା ମନା କରୁଥିଲା, ତାହାକେ ସେନେ ନ ବଲି ଦେଇକରି ତାର ରକ୍ତକେ ସେମାନେ ରାଜାକେ ଆନି ଦଉଥିଲେ ଆଉ ରାଜା ସେଟା ମାଙ୍କନେ ପୂଜା ଦଉଥିଲେ। ଥରେ ଗୁଟେ ଦଶହରା ଟାଇମରେ ମୁନୁଷ ଖୁଜା ଚାଲିଥାଏ ଆଉ ସେ ଟାଇମରେ ସମ୍ବଲପୁରର ଗୁଟେ ଲୋକଟେ ଦହି ବିକି ଆସୁଥିଲା ଆଉ ସେ ଇ କଥା ବିଷୟରେ କିଛି ନାଇଁ ଜାନିଥାଏ। ଯେତେବେଲେ ରାଜା ସେ ଲୋକକେ ଦେଖଲେ, ସେ ଚାନ୍ସଟେ ପାଇଲେ ଆଉ ତାଙ୍କର କଥାରେ ସେ ଲୋକକେ ଫସେଇକି ରାଜଉଆସରେ ତାହାକେ ରହିବାର୍ ଲାଗି ଜାଗାଟେ ଦେଲେ। ଦଶହରା ପୁନି ଦିନ ରାଜା ସେ ଲୋକକେ ମାଙ୍କର ଦର୍ଶନ କରି ଯିବାର୍ ଲାଗି କହିଲେ। ଆଉ ସେ ଯେତେବେଲେ ମାକେ ମୁଡ଼ିଆ ମାରୁଥିଲା, ସେ ଦେଖଲା ଯେ ମାଙ୍କର ମୂର୍ତ୍ତି ତାହାକେ ଖାଇବାର୍ ଲାଗି ତାର୍ ଆଡ଼କେ ଆସୁଥିଲା। ସେ ଡରିକି କିଛି ଭାବି ନାଇଁ ପାରୁଥାଏ ଆଉ ତାର୍ ଇଷ୍ଟ ଦେବୀ ମା ସମଲେଶ୍ୱରୀଙ୍କୁ ସେ ଡାକୁଥିଲା। ଲାଷ୍ଟ ତାର୍ ଅଁଟାନେ ଥିବା ରସିକେ ନେଇକି ସେ ମାଙ୍କର ବେକେ ଲଗେଇଦେଲା ଆଉ ତୁଇ ସୁରେଶ୍ୱରୀ ହେଲେ ମୁଇଁ ସମଲେଶ୍ୱରୀ ବୋଲି କହିଲା। ଟିକେ ଟାଇମ ପରେ ଯେତେବେଲେ ରାଜା ସେନକେ ଆସଲେ, ସେ ଦେଖଲେ ଯେ ଲୋକଟା ସେନେ ଠିଆ ହେଇଥିଲା ଆଉ ସେ ଲୋକ ରାଜାକେ ଯାଇକରି ଚଟକନଟେ ଦେଲା। ତାପରେ ରାଜା ତାକର ଭୁଲ ଜାନି ପାରଲେ। ସେ ଲୋକକେ ଆଉ ମାଙ୍କୁ ସେ କ୍ଷମା ମାଗଲେ ଆର୍ ସେ ଦିନୁ ଏ ମୁନୁଷ ବଲି ପ୍ରଥାଟା ବନ୍ଦ କରାହେଲା। ସୋନପୁର ବିଷୟରେ ଏନ୍ତା ଗୁପ୍ତ ଆଉ ରହସ୍ୟମୟ ଜିନିଷ ଜାନବାର୍ ଲାଗି ଆମର୍ ସାଙ୍ଗେ ଯୋଡ଼ି ହେଇକି ଥାଉନ୍। ଧନ୍ୟବାଦ।